ଗୁଡ୍ ମର୍ଣ୍ଣିଂ, ନମସ୍କାର। କେନ୍ତା ଅଛନ୍ ଆପଣମାନେ? ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ। ତ ଇ ଦୁଇ ଜଣଙ୍କର ଲାଗି ଦୁଇ ପ୍ରକାର ଟିଫିନ୍ ବନେଇ ଦଉଛେଁ। ଦେଖନ୍, ଇନ ବିଟରୁଟ୍ ଆଉ ବାଦାମ ଟିକେ କରିକି ରେଡ଼ି କରି ରଖିଦେଇଛେଁ। ତାର୍ ପରେ ଦଲିଆ ବନେଇ ଦେଇଛେଁ ହଜବେଣ୍ଡ ଲାଗି, ଆଉ ବିନି ଲାଗି ବନେଇ ଦେଇଛେଁ ମୁଢ଼ିର ଯେନ୍ ବନାସନ୍ ନା, ଲେମନ୍ ରାଇସ୍ ଟାଇପ୍‌ର କରି କରି ବନାସନ୍ ଯେ, ହେନ୍ତି ଟାଇପ୍‌ର ପିଆଜ ଟମାଟର ପକେଇ କରି ତାକେ ଭାଜି ଭୁଜା ଦେଇଛେଁ ବତରେଇ କରି। ଆଉ ଏମାନକେ ଖାଇବାର୍ ଲାଗି ଦେଇଦେଲି ନ। ତାର୍ ପରେ ଦେଖନ୍, ଲଞ୍ଚ ଲାଗି ମୁଇଁ ବନେଇଥିଲି ସଜନା ଆଳୁର ବେସର, ଯେନ୍ଟା କି ସଜନା ଆଲୁର ବେସର, ତାର୍ ପରେ ଜହ୍ନି ଚଟନି ଟିକେ ବନେଇଥିଲି ଫ୍ରେଣ୍ଡ, ଆଉ କିଛି ନାଇଁ ବନେଇନ। ତାପରେ କପଡ଼ା ଲତା ବହୁତ ସାରା ଥିଲା, ତାକୁ ଧୋଇଲି, ଧୋଇ କରି ଶୁଖେଇଲି, ତାର୍ ପରେ ଆଣିକରି ରଖଲି। ବହୁତ ହି ଟାୟାର୍ଡ ଲାଗଲା ମୋକେ, ମୁଇଁ ଶୋଇ ପଡ଼ଲି ଦ୍ୱିପହରେ। ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ଇଭିନିଂ। ଏବେ ହେଲା ସନ୍ଧ୍ୟା ଟାଇମ୍ କେତେ ହେଇଛେ? 5 ବାଜିକରି 40 ମିନିଟ୍ ହେଇଛେ। ଆମେ ଯାଉଛୁ ଟିକେ ଭଗବାନଙ୍କର ଦର୍ଶନ କରି। ଆଜି ହେଲା 11 ନମ୍ବର ଡେ ଗଣେଶ ପୂଜାର, ତ ବିସର୍ଜନ ଲାଗି ନେଇକରି ଯାଉଛନ୍ ଭଗବାନକେ। ଦେଖିଯାଉଁ ଆମର୍ ସାଙ୍ଗେ, ଚାଲୁନ୍ ଆପଣମାନେ ବି। ଆଉ କାଣା କହିବି ଫ୍ରେଣ୍ଡ, କରେଣ୍ଟ ନାଇଁନ, 3 ବଜାରୁ କରେଣ୍ଟ କାଟି ଦେଇଛନ୍। କି ଜାନେ କେତେବେଲେ କରେଣ୍ଟ ଦେବେ ଯେ। ମାନେ ଆସିଲେ ଗାଧି ଗୁଧା କରି ଧୂପ ଟିକେ ଦେଇ ଦିଅ ବୋଲି, ସନ୍ଧ୍ୟା ଦୀପଟା। ସନ୍ଧ୍ୟା ତ ହେଇ ସାରିଲାନ କି ନାଇଁ। ଆଉ ଦେଖୁନ୍, ଘର ପୁରା ଅନ୍ଧାର ଅନ୍ଧାର, ଚାରିଆଡ଼େ ଚତୁର୍ଦିଗ ଅନ୍ଧାର। ଆଉ ଇଆଡ଼େ ଚାଏ ଟିକେ ବନଉଛେଁ, ଚାଏ ଟିକେ ବନା କହିଲେ, ଚାଏ ବନେଇ କରି ତାରପରେ ସେମାନକୁ ଦେଇଦେମି, ପିଇ ସାରିଲା ପରେ ଯିମୁ। ତ ଦେଖୁନ୍, ଇ କପ୍‌ଟା ମୁଇଁ ହେଦିନ ଗଣେଶ ପୂଜା ଦେଖିଗଲି ନା, ହେଦିନ ଆଣିଥିଲି, ଦୁଇଟା କପ୍ ଆଣିଥିଲି। ଦୁଇଟା କପ୍ ଆଣିଥିଲି, ମତେ ଭଲ୍ ଲାଗଲା ଷ୍ଟିଲ୍‌ର କପ୍। ଆକ୍ଚୁଆଲି ବହୁତ ଦିନରୁ ମୋର୍ ଡିମାଣ୍ଡ ଥିଲା ଷ୍ଟିଲ୍ କପ୍। କେତେ ସୁନ୍ଦର ଅଛି କି ନି? କେତେ ମସ୍ତ ଅଛି। ଆଉ ଏ ଦୁଇଟା ଚଟୁ ଆଣିଥିଲି, ବହୁତ ହି ଭଲ୍ ଲାଗଲା, ସୁନ୍ଦର ସୁନ୍ଦର ଲାଗଲା, ଟିକେ ମଜବୁତଟା ବି ଭଲ୍ ଲାଗଲା। ନେଇକରି ପଲେଇ ଆସିଲି। ଆମର ଲେଡ଼ିଜ୍ ମାନକେ କାଣା ଦରକାର ଆଉ? ଏନ୍ତା କିଛି କିଚେନ୍‌ର ସାମାନ, ଗୋଟେ ଗ୍ଲାସ୍ ନେଇକରି ଆସିଲେ ବି ଖୁସି ଲାଗ୍ସି କି ନି? ଭଲ୍ ଲାଗ୍ସି। ଲେଡ଼ିଜ୍ ମାନକେ ଗହଣା ଗାଣ୍ଠି ହଉ କି ଶାଢ଼ୀ ଚୁଡ଼ି, ଘରର ସାମାନ ଯେକୌଣସି ଜିନିଷ ହଉ କି ନିଜର ଲାଗି କିଛି ଗୋଟେ ନେଇକରି ଆସିଲେ ଭଲ୍ ଲାଗ୍ସି। ଯେନ୍ ଜାଗାକୁ ବି ଯାଅ, କିଛି ଗୋଟେ ବି ନେଇକରି ଆସିଲେ ଭଲ୍ ଲାଗ୍ସି। ଛୁଚା ଛୁଚା ଖାଲି ହାତେ ଆସିଲେ ହେତ୍କି ଖାସ୍ ନାଇଁ ଲାଗେ କି ନାଇଁ? ଠିକ୍ ଅଛି, ମୁଇଁ ଚାଏଟା ଦେଇଦେସି, ଆମେ ବାହାରି ପଡ଼ମୁ। ଚାଲୁନ୍ ଯିବା ଆମର୍ ସାଙ୍ଗେ। ଇଆଡ଼ୁ ସିଆଡ଼ୁ ଆସିଲେ କି ଡ୍ୟୁଟିରୁ ଆସିଲେ ବି ସନ୍ଧ୍ୟା ବେଲେ ଟିକେ ଚାଏ ପିଇବା ଅଭ୍ୟାସ ଅଛେ। ଅଭ୍ୟାସ ବୋଲେ କାଣା, କେବେ କେବେ ଟିକେ ପିଇସନ୍, କେବେ କେବେ ନାଇଁ ବୋଲସନ୍। ବାକି ଦେଖୁନ୍, ଗୁଡ଼ ଚା ବନେଇଥିଲି ତ ଗୁଡ଼ଟା ଠିକ୍ ସେ ମେଲ୍ଟ ନାଇଁ ହେଇ, କିନ୍ତୁ ଠିକ୍ ଅଛେ, ମିଠା ଠିକ୍ ଲାଗିଥିଲା ନ, ଚାଖିଥିଲି ନ ମୁଇଁ। ଆଉ ଏମାନକେ ନେଇ ଦଉଛେଁ ଚାଏ। ଏମାନଙ୍କର ଚା ନାଇଁ ଚାଖି, ଆଗରୁ ମୁଇଁ ଟିକେ କାଢ଼ି କରି ଚାଖିଥିଲି, ଯେନ୍ଟା କି ମିଠା ଲାଗଲା କି ନାଇଁ ବୋଲି, କାଏଁ ଯେ ନା ଗୁଡ଼ ସରି ଯାଇଛେ, ଜଷ୍ଟ ଟିକେ ଗୁଡ଼ ଅଛେ, ସେଟାକେ ମୁଇଁ ବନେଇ ଦେଇଥିଲି ଚାଏ। ଇମାନଙ୍କର ଖାଲି କୁକୁର ମାରବାର ଏତେ ଚାଲିଛି ନା ପ୍ରୋଗ୍ରାମ। କୁକୁର ମାନେ ଗାଡ଼ିକେ କୋଡ଼ି କୁଡ଼ା ଦେଲେ କେନ୍ତା ହେତେ। ଯେନ୍ ଦିନରୁ ଗାଡ଼ିକେ କୋଡ଼ି କୁଡ଼ା ଦେଇଛନ୍ ନା, ହେ ଦିନରୁ ଖାଲି କୁକୁର ମାନକେ ଅତ୍ୟାଚାର ମାରନା, କିନ୍ଦରେଇ କିନ୍ଦରେଇ। ଦେଖ ନା ଟିକେ, ଟିକେ ଦେଖିଦେ। ସରିଯିବ ନାଇଁ। ସରିଯିବା ବିନିତା। ତାର ଫେସ୍ ଟିକେ ଦେଖେଇଦେଲେ ସରିଯିବା। ହାୟ, ମସ୍ତ ପରିବେଶ ଦେଖନ୍ ଆମର୍ ଏରିଆ। ଶୋଇକରି ଉଠଲାକେ ପୁରା ଖାଲ ଖାଲ ଲାଗୁଛେ ପୁରା ପେଟ୍। କରେଣ୍ଟ ନାଇଁ, ଚାର୍ଜ ନାଇଁ, କିଛି ନାଇଁ, ତଥାପି ମାଡ଼ି ଚାଲ। ଲୋକମାନେ ଏତେ ବିଜି, ବାପରେ! ଫୋନ୍ କାନେ ଜାକି କରି ବି ଗାଡ଼ି ଚଲାବାରଟା। ଶିଖର ବ୍ଲୁ ନା କିଛି ହେଲା ଏଟା। ଶିଖରା। ଶିଖରା। ବ୍ଲୁ। ଏଟା ବି ଶିଖରା? ହଁ। ହଁ। ଶିଖରା 1 ବୋଇଲେ 2, 3 ଏମିତି ଯିବ କଣ୍ଟିନ୍ୟୁଟା। ଇଆଡ଼େ ଇଆଡ଼େ ଆସ। ଚାଲୁନ୍ ଫ୍ରେଣ୍ଡ, ସେନ ପହଞ୍ଚିଲେ ମୁଇଁ ଭିଡ଼ିଓ ଟିକେ କରମି ଭାବୁଛେଁ। ମୋର୍ ଫୋନ୍ ସପୋର୍ଟ ଦେବା କି ନାଇଁ ଯେ କିଏ ଜାନେ, ଗଣପତି ବାପ୍ପା ଜାନେ, ଆମେ ନାଇଁ ଜାଣୁ। ଚାଲି ଚାଲି ଗଲୁ ଫ୍ରେଣ୍ଡ, ଆଜି ଗାଡ଼ି ଘୋଡ଼ା ନାଇଁ ନେଇନୁ। ଗାଡ଼ି ତ ରଖ୍ମୁ କାଣା କରମୁ ବୋଲି, ରଖବାର୍ ଲାଗି ଜାଗା ଅଛି ଅବଶ୍ୟ, କିନ୍ତୁ ଗାଡ଼ିକେ ରଖିକରି ଏମିତି କରି ମନ ପସନ୍ଦର ଜାଗା ଟିକେ ଭଲସେ ନାଇଁ ହୁଏ। ଡାନ୍ସ କରୁଥିଲେ ଲୋକମାନେ, ଆଉ ବହୁତ ସେଲିବ୍ରେସନ୍ କରୁଥିଲେ। ଆଜି ହେଲା ଗଣେଶ ବିସର୍ଜନ, 11 ଦିନ ହେଲା ମଙ୍ଗଳବାର, ଗଣେଶ ପୂଜାର 11 ଦିନ ପୁରଲା ଆଜି, ତ ଆଜି ହିଁ ବିସର୍ଜନ ହେସି ଇଆଡ଼େ। ଆଜି ଦିନରେ, ମାନେ 11 ନମ୍ବର ଦିନରେ ବିସର୍ଜନ ହେସି। ଦେଖନ୍ କେତେ ନେଇକରି ଯାଉଛନ୍, ମସ୍ତ ଲାଗୁଥିଲା ପୁରା। ମାନେ କାଁ କରବ, ଟିକେ ଭଲ୍ ବି ଲାଗୁଥିଲା, ଟିକେ ଦୁଃଖ ବି ଲାଗୁଥିଲା, କାଏଁଯେ ନା ସଂସାରକେ ଯିଏ ବି ଆସ୍ଲା, ତାକେ ଦିନେ ନା ଦିନେ ଯିବାର୍ ଲାଗି ପଡ଼୍ସି। ମଣିଷ ଜନ୍ମ ବି ହେଟା, ଭଗବାନ ଜନ୍ମ, ମାନେ ଭଗବାନଙ୍କର୍ ବି ହେଟା। ଯେ କହେସନ୍ ନା, ମର୍ତ୍ତ୍ୟ ମଣ୍ଡଳେ ଦେହ ବହି, ଦେବତା ହୋଇଲେ ବି ମରଇ ବୋଲି। କିନ୍ତୁ ସଂସାରକେ ଆଇଛୁଁ ତ ଯିବାର୍ ଲାଗି ନିଶ୍ଚୟ ପଡ଼୍ବା, ଆମକେ ବି ଯିବାର୍ ଲାଗି ପଡ଼୍ବା, ସମସ୍ତଙ୍କେ ହେନ୍ତି। ତ ଭଗବାନଙ୍କର୍ ଇଟା 11 ଦିନ୍ ଲାଗି ଆସିଥିଲେ ଦୁନିଆକେ, ଆଉ ଇଟା ଯାଉଛନ୍ ବିସର୍ଜନ କରି। କିନ୍ତୁ ସମସ୍ତଙ୍କର୍ ଘରେ ଘରେ ଅଛନ୍, ସମସ୍ତଙ୍କର୍ ହୃଦୟରେ ଅଛନ୍, ସମସ୍ତଙ୍କର୍ ପାଖ୍ରେ ଅଛନ୍ ଭଗବାନ ଗଣପତି ବପ୍ପା। ଆଉ କାଣା କହେବି ମୁଇଁ, ମତେ ଟିକେ ଭଲ୍ ନାଇଁ ଲାଗି, ମାନେ ଏନ୍ତା ଆସ୍ବା ବେଲେ ଯେନ୍ ଜାକ ଜମକରେ ଗଣେଶ ପୂଜା, ଗଣେଶ ପୂଜା, ଗଣେଶ ପୂଜା ବୋଲି ବୋଲି ଯେନ୍ ରେଡ଼ି ହଉଥିସନ୍, ଘର୍ ଦୁଆର୍ ସଜାସୁଜି, ଡେକୋରେସନ୍ ସବୁ, କପଡ଼ା ଲତା ସବୁ ଧୁଆ ପୁଛା, ଏନେ ତେନେ ଘର୍ ଦୁଆର୍ ସବୁ କିଛି, ଯାହା କିଛି ବି ମାନେ ଆମର୍ ହିନ୍ଦୁ ଧର୍ମରେ ଯେନ୍ ତିହାର୍ ହଉ, ଯେନ୍ଟା ହଉ, ଟିକେ ସେଲିବ୍ରେସନ୍ କରବାର୍ ଲାଗି କେତେ ଉତ୍ସାହ ହେସି କି ନାଇଁ, କେତେ ଖୁସି ଲାଗ୍ସି କି ଇ ତିହାର୍ ଗୁଟେ ଆସୁଛେ, ସେ ତିହାର୍ ଗୁଟେ ଆସୁଛେ। ବାକି ଦେହ ପା ଭଲ୍ ଥିବା, ସବୁ କିଛି ଠିକ୍ ଠାକ୍ ଚାଲୁଥିବା ତ ଆହୁରି ହିଁ ଭଲ୍ ଲାଗ୍ସି। ଦେହି ଭଲ୍ ନାଇଁ ଥିଲେ ଟିକେ ଖାସ୍ ନାଇଁ ଲାଗେ। ବାକି ଦେଖନ୍, ତିହାର୍ ବାହାର୍ ଗୁଟେ ମାନବାଟା, ସମସ୍ତେ ପରିବାର୍, ସମସ୍ତେ ହସ ଖୁସି ହେଇକରି ସମସ୍ତେ ଭଲ୍ ଥିଲେ ବଢ଼ିଆ ଲାଗ୍ସି କି ନାଇଁ ମାନବାଟା, ତ ମନାବାରଟା ବି ବଢ଼ିଆ ଲାଗ୍ସି କି ନାଇଁ। ତ ଦେଖନ୍ ଫ୍ରେଣ୍ଡ, ସମସ୍ତେ ଗଣେଶ ପ୍ରଭୁଙ୍କର ଯେତେବେଲେ ଆଗମନ ହେସି ଧରା ପୃଷ୍ଠକେ, ସେତେବେଲେ ଯେନ୍ ମାନେ ଜାକ ଜମକରେ ପୁରା ଇ ହେଇକରି ଖୁସି ହେଇକରି ନେଇକରି ଆଏସନ୍, ପୂଜା ପାଠ୍ କରସନ୍, 11 ଦିନ୍ ରଖସନ୍, କିଏ 3 ଦିନ୍ ରଖସନ୍, କିଏ 5 ଦିନ୍ ରଖସନ୍, କିଏ 7 ଦିନ୍ ରଖସନ୍। ଏନ୍ତା ଯେତେ ଦିନ୍ ଯାହା ରହି ହେବା, ମାନେ ରଖି ହେବା, ନିଜେ ସେବା କରବା ଲୋକମାନେ କରସନ୍, ଯେନ୍ମାନେ ବି ରଖସନ୍। ତ ସେ ହିସାବରେ ଯେତେ ଦିନ୍ ବି ଥିବେ, ତାର୍ ପରେ ଯେନ୍ ଦିନେ ବିଦାୟ ନେବାର୍ ଅଛେ, ସେ ଦିନେ ତ ଯାହାକେ ବି କଷ୍ଟ ଲାଗ୍ବା ନା, ଦୁଃଖ୍ ଲାଗ୍ବା ନା। ଇଟା ନାଚ ଗୀତ କରୁଛନ୍, ସେଲିବ୍ରେସନ୍ କରୁଛନ୍, କାଏଁଥିର୍ ଲାଗି କରୁଛନ୍? କରୁଛନ୍ କି ଅଗଲେ ବରଷକୁ ଜଲ୍ଦି, ମାନେ ନେକ୍ସଟ ଇୟର୍ ଜଲ୍ଦି ଆସ ଭଗବାନ ବୋଲିକରି ସବୁ ସେଲିବ୍ରେସନ୍ ଚଲେଇଛନ୍। ତାର୍ ପରେ ଦେଖୁନ୍ ଫ୍ରେଣ୍ଡ, ସେନୁ ଦର୍ଶନ କଲୁଁ, ତାର୍ ପରେ ପ୍ରସାଦ ବି ଟିକେ ଖାଇଲୁ, ବୁନ୍ଦି ପ୍ରସାଦ ମିଳୁଥିଲା, ପ୍ରସାଦ ଟିକେ ବି ଖାଇଲୁ। ତାର୍ ପରେ ପଲେଇ ଆସ୍ଲୁ। ଦେଖୁନ୍, ଆର୍ ଗୁଟେ ଦେଖେଇ ଦଉଛେ ଆପଣମାନକେ, କେନ୍ତା ଯାଉଛନ୍ ଦେଖୁନ୍। ତ ବିସର୍ଜନ କରବା ଲାଗି ଯାଉଛନ୍। ତ ତାର୍ ପରେ ନର୍ସରୀକେ ଟିକେ ପଲେଇ ଆସ୍ଲୁ ଫ୍ରେଣ୍ଡ, ଆମକେ ଟିକେ ମାଟି ନେଇକରି ଆସ୍ବାର୍ ଥିଲା, ମାଟି ଯେନ୍ଟା କି ତୁଳସୀ ଗଛ୍ ଲଗାବାର୍ ଲାଗି। ଆମର୍ ତୁଳସୀ ଗଛ୍ 3 ମାସ୍ ପରେ, 3 ମାସ୍ ନି, 2 ମାସ୍ ପରେ ହେଲା ନା, ପୁରା ଶୁଖି ଶୁଖା ଯାଇଥିଲା। ଖରା ମାସେ ତ ପୁରା ଶୁଖି ଶୁଖା ଯାଏସି କେନ୍ତା, ଆଉ କିଡ଼ା ଲାଗିକରି ବହୁତ ହି ଖରାପ ହେଇଯାଇଥିଲା। ତାର୍ ପରେ ସେଟା ଆକ୍ଚୁଆଲି ଘର୍ ବାହାରେ ତୁଳସୀ ଗଛ୍ ଟିକେ ହରା ଭରା ହେଇଥିଲେ ହିଁ ଭଲ୍ ଆଏ। ଆଉ ଘର୍ ପ୍ରତି ଯଦି କିଛି ବିପଦ ଆପଦ ଆସ୍ଲେ ବି ସେ ମାତା ସେଟାକେ ନିଜର୍ ଆଡ଼କେ ଟାଣି ନେସନ୍ ବୋଲିକରି କହେସନ୍। ଆଉ ହିନ୍ଦୁ ଧର୍ମର, ମାନେ ହିନ୍ଦୁ ଘରର୍ ପରିଚୟ ତ ସେଟା ନା, ତୁଳସୀ, ବୃନ୍ଦାବତୀଙ୍କର ଚଉରା ଏ, ତୁଳସୀ ଚଉରା। ତ ତୁଳସୀ ଗଛ୍ ଆକ୍ଚୁଆଲି ନେଇ ଥାଇ, ଥିଲା ଆମର୍ ଦୁଆରେ, ବହୁତ ସାରା ହେଇଛେ, ବାକି ମାଟି ଇନ ଭଲ୍ ନାଇଁ ବୋଲିକରି ଇମାନେ କାଁ କଲେ କି, ନର୍ସରୀରୁ ଆସ୍ବା ବେଲେ ଟିକେ ମାଟି ନେଇକରି ପଲା ଆସ୍ମା, ସେ ମାଟିକେ ଇ କରି କରି ଲଗାବା। ଇନ ତ ମାଟି ବି ଘେନବା ଲାଗି ପଡୁଛେ। ଦେଖୁନ୍ ଫ୍ରେଣ୍ଡ, କେନ୍ତା ଦିନ ଆସ୍ଲା ଆମର୍। କାଣା କରି ହେବା, ସେ ମାଟି ଟିକେ ସ୍ପେଶାଲ୍ ଥିସି କି ନି। ତାର୍ ପରେ ହେନୁ ମାଟି ଟିକେ ଘିନଲୁ, ମାନେ ହେନ୍ତା ଟିକେ ଜଷ୍ଟ ଯେନ୍ କୁଣ୍ଡି ଭର୍ତ୍ତି ହେଇଯିବା, ତୁଳସୀ କୁଣ୍ଡି, ହେତ୍କି ଭିତରେ। ତ ଟିକେ ଘିନିକରି ତାରପରେ ପଲେଇ ଆସ୍ଲୁ। ଏମାନେ କହିଲେ ଭୋକ୍ ବହୁତ ଲାଗୁଛେ କହିଲେ, ତାରପରେ ତାଙ୍କର୍ ଲାଗି ଚାଟ୍ ମଗାଲେ। ବିନି କହିଲା ମୁଇଁ ଜୁସ୍ ପିଇବି, ୱାଟରମେଲନ୍ ଜୁସ୍ ପିଇବି କହିଲା। ତାରପରେ ଟିକେ ପିଇଦିଅ ବୋଲିକରି ସେ ରିକ୍ୱେଷ୍ଟ କରୁଛେ ଦେଖୁନ୍। ଆଉ ମୋର୍ ଲାଗି ଇ ପାଇନାପଲ୍ ଜୁସ୍ ଟିକେ ପିଇଦେଲି, ମୁଇଁ ପିଇଲି। ଆଉ ତାରପରେ ଆମେ ପଲେଇ ଆସ୍ଲୁ, ତାରପରେ ପହଞ୍ଚିଗଲୁ। ଦେଖାଯାଉ କାଣା ବନାବି। କରେଣ୍ଟ ଦେଇଛନ୍, ଯାହା ହଉ, thank you. ରାତିନେ କାଣା ବନାବି ଆଉ, ହେନ୍ତି ବି ମାନେ ପେଟ୍ ଭରା ଭରା ହେଇଥିଲାନ। ଆଉ ଟିକେ ରୁଟି ବନେଇଦେଲି, ହେଲେ ବି ଇମାନଙ୍କର ଲାଗି ଟିକେ ରୁଟି ବନେଇଦେଲି, ମୁଁ ବି ଖାଇବି। ତାରପରେ କଦଲୀ ଭଜା ଟିକେ କରିଦେଲି, ଯେନ୍ଟା କି ମସଲା ମସଲି ପକେଇକି, ଟମାଟର ପକେଇକି ଟିକେ ଘାଣ୍ଟ ଟାଇପ୍ର କରିଦେଇଛେ, ଖାଇଦେମୁ। ଝାଲ୍ ନାଲ୍ ହେଇଗଲିନ ପୁରା, ଗରମ ବହୁତ ଲାଗୁଛେ। ବାହାରେ ବୁଲୁଥିଲୁ, ଭଲ ଲାଗୁଥିଲା, ଥଣ୍ଡା ହାୱା ଟିକେ ଲାଗୁଥିଲା। ରୁମ୍ ଭିତରେ ତ ବହୁତ ଗରମ। ବନେଇ ସାରିଲି ରୁଟି ଆଉ କଦଲୀ ତରକାରୀ ଟିକେ ବନେଇଦେଲି, ଯେନ୍ କଞ୍ଚା କଦଲୀ ଥିସି ନା, ତାକେ ତରକାରୀ ବନେଇଦେଲି। ଖାଉଛନ୍ ହଜବେଣ୍ଡ, ବିନି ନି ଖାବାର୍ ତା, ବିନି ଆମେ ଖାମୁ। ତ ରହିଲି, କାଁ କରବି ଆଉ, ଗରମ ବହୁତ ଲାଗୁଛେ, ଆଉ ଠିକ୍ ନାଇଁ ଲାଗବାର୍, ଟିକେ ହାଲିଆ ଲାଗୁଛେ। ପରେ ଭେଟିବି, ନାଇଁ ତ ଦୁସରା ଭିଡ଼ିଓରେ ଭେଟିବି। ନେକ୍ସଟ ଡେ ମର୍ଣ୍ଣିଂରେ ଏଇଟା ସକାଲେ, ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡ। ଆଉ ଏମାନକେ କହିଲି ଟିକେ ପୂଜା କରୁଥିଲେ ନା ସେତେବେଲେ ଟିକେ ମାନେ ତୁଳସୀ ଗଛ ଗୁଟେ ଲଗେଇ ଦିଅ ବୋଲିକରି କହିଲି ଯେ, ନାଇଁ ନାଇଁ, ଟାଇମ୍ ହେଇଗଲାନ ବୋଲେ ବିନିକେ ଛାଡ଼ି ଗଲେ, ଛାଡ଼ି ଯାଇକରି ଆସିଲେ, ତାପରେ ଅଫିସ୍ ଆଡ଼େ ଗଲେ, ଯାଇକରି ଆସିକରି ଏଇଟା ତୁଳସୀ ଗଛ ଗୁଟେ ଲଗେଇ ଦେଉଛନ୍। ଆମର ହିନ୍ଦୁ ଧର୍ମର, ହିନ୍ଦୁ ଘରର ପରିଚିତ ତୁଳସୀ ଚଉରା ତ ଗୁଟେ ଲଗେଇଦେମା, ଯେନ୍ତା ବି ଟିକେ ଭଲ୍ ଲାଗ୍ବା, ଶାନ୍ତି ଲାଗ୍ବା, ମନ୍ ଭଲ୍ ଲାଗ୍ବା। ଆଗରୁ ନେଇ ଥାଇ, ବିଲକୁଲ ହି ଭଲ୍ ନାଇଁ ଲାଗୁଥାଇ, ବିଲକୁଲ ହି ଠିକ୍ ନାଇଁ ଲାଗୁଥାଇ। ତ ତାର୍ ପରେ ଲଗେଇଦେଲେ ଦେଖୁନ୍ ଫ୍ରେଣ୍ଡ, କେତେ ସୁନ୍ଦର ଦିଶୁଛେ। ଗୁଟେ ଗଛ୍ ଥିଲେ ହିଁ ସୁନ୍ଦର ଦିଶବା ତୁଲସୀ କୁଣ୍ଡି। ତ ରହିଲି ଫ୍ରେଣ୍ଡ, ବାଏ।